ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଜି ନିକେ, ଆଜି ଶୁକ୍ରବାର, ଆଉ କାଲି ତ ହେଟା ଇସା ଗଲାନ, ଆଉ ଆଜି ନିକେ ଏଟା କାମ ଧାମ ସରଲାନ ବେଲେ ଭିଡ଼ିଓ ଟିକେ ଏଡ଼ିଟିଂ କରୁଥିଲି। ଆଉ ଇହାଦେ ହେଟା ତଲେ ହେତାକେ ଛାଡ଼ିକରି ଆସଲି ରିସାକେ, ନିହେଲେ ନିକେ ପୂଜା କରି ନି ଦିଏ। ଇ ଭିତରେ ନିକେ ଭୂତ ଠାଏ କରୁଛେ, ଭୂତ ଠାଏ କରୁଛେ ବୋଲିକିରି କାନ୍ଦି କାନ୍ଦି ଅଥା ଏକଲା। ଇସା ଥିଲେ ନିକେ ଆରାମସେ ରହିଯାଏସି, ବେଲେ ନିକେ ତାକେ ହେଟା ତଲୁ ଛାଡ଼ିକରି ଆଇଲିନ, ଆଉ ମୁଇଁ ହେଟା ପୂଜା ପୂଜି ମୋର୍ ସବୁ କାମ କୁମି ସବୁ ସରଲାନ। ଆଉ ଆଜି ତଲକେ ଆଜି କାମ ବେଲେ ନିକେ, ଆଜି ଆମର୍ ଯେନ୍ କଲସ୍ ଯାତ୍ରା ଯେନ୍ କରିଥିଲୁଁ, ହେଦିନେ ଯେନ୍ ଅକ୍ଷତ କଲସ୍ ଯାତ୍ରା, ତ ସେଟା ମାନେ ପ୍ୟାକେଟ୍ ମାନକୁ ଭରବାର୍ ଅଛେ ଆଜି। ଆଜି ସେଟା ଆମର୍ କ୍ଲବ୍କେ ଯିବାର୍ ଅଛେ ବୋଲିକରି କହୁଥିଲେ ଏମାନେ କାଲି, ଜଲ୍ଦି ଟିକେ ରନ୍ଧା ବଢ଼ା ସାରିଦେବ, 11:30 ବଜେ ଆଡ଼େ ଯିବ, ଆଉ 2 ବଜେ ତକ୍ ପଲେଇ ଆଇବ ବୋଲୁଥିଲେ। ହେଥିର୍ ଲାଗି ଆଜି ବି ନନଭେଜ୍ ଆମେ, ଆଜି ଶୁକ୍ରବାର ଏ, ବାକି ନନଭେଜ୍ ହେଥିର୍ ଲାଗି ନାଇଁ ଖାଉ। ଆଉ ଛିଆଁ ଟୁଆଁ କିଛି ନି କରୁ, ସଫା ସୁତର ହେଇକରି ଯାଇକରି ସେଟା ସବୁ କରିକରି ଆସ୍ମୁ। ଆଉ ଆପଣମାନେ ବି 22 ତାରିଖ ଭୁଲବେ ନାଇଁ, ପୁରା ଘରେ ଦୀପାବଲି ମନାବାର ଅଛେ। ଯେନ୍ତା ଆମେ ଦୀପାବଲି ମନାସୁଁ, ପୁରା ସେମ୍ ଦୀପାବଲି ମନାମା, ଆଉ ଆହୁରି ଭଲସେ ମନାମା। ବେଲେ ଏତେ ଆମର୍ ଲାଗି ଏତେ ବଡ଼ ଦିନଟେ ଆମର୍ ହିନ୍ଦୁ ମାନଙ୍କର୍ ଲାଗି, ତ କେହି ବି ମିସ୍ ନି କରବେ। ସମସ୍ତେ ପୁରା ଘରେ ଯେନ୍ତା ହେଲେ ବି ପାଞ୍ଚଟା ଦୀପ ହେଲେ ବାଧ୍ୟ ଲଗାବେ। ଆଉ ଝୁଟି ଯେ ଯେତେ କରିପାରିଲା, ଯାର୍ ଯେତେ ଶକ୍ତି ହେଲା, ଆଉ ସେଟା ଖୁସି ମନାମା। ଆଉ ଆମର୍ ନିକେ ଆମର୍ 22 ତାରିଖ ଆମର୍ କ୍ଲବ୍ ଠାନେ ସୁନ୍ଦରାକାଣ୍ଡ ହେବା, ସନ୍ଧ୍ୟା 5ରୁ ରାତିର୍ 10। ଦିନ ବେଲିଆ ନିକେ 10,000 ଲୋକର୍ ପ୍ରସାଦ ବ୍ୟବସ୍ଥା କରାହେଇଛେ, କୀର୍ତ୍ତନ କରାହେଇଛେ। ସେନେ ବି ଦୀପାବଲି ଭଲିଆ ଲାଇଟ୍ ଫାଇଟ୍, ବମ୍ ଫଟକା ଆନିକରି ନିକେ, ସବୁ ପୁରା ବହୁତ ବଢ଼ିଆ ସେ ସେଲିବ୍ରେଟ୍ କରାହେବା। ଆଉ ଆପଣମାନଙ୍କୁ ନିମନ୍ତ୍ରଣ ରହେଲା 22 ତାରିଖ, ଯେନ୍ ମାନେ ବଲାଙ୍ଗୀରେ ଅଛନ୍, ପ୍ୟାଲେସ୍ ଲାଇନ୍ ଆମର୍ ଦୁର୍ଗା ମଣ୍ଡପକେ ଆସବେ। ତ ଆଜି ଆଉ ନିକେ ଆଜି ହେଟା 9:30 ବାଜଲାନ ଇହାଦେ, ଆଉ ଯଉଛୁଁ, ଜଲ୍ଦି ରନ୍ଧାବଢ଼ା ଟିକେ କରିଦେମୁ, ଆଉ ତାପରେ ଯିମୁ। 11:30 ବଜେ ଆଡ଼େ ବୋଲିଛନ୍। ବାକି ଦେଖୁଁ ଆଜି ହଉଛେ କି ନି ହେବାର୍ ଯେ, ଇଶାର ବାପା ତ ନି ଆସବାର୍ ତାଲି, ଆଉ କାଲି ତ କହୁଥିଲେ କାଲି କର୍ମା ବୋଲିକିରି। ଆଉ ରବିବାର ଦିନେ ଘର୍ ଘର୍ ଯାଇକରି ଆମେ ନିମନ୍ତ୍ରଣ ବାଣ୍ଟିମୁ, ପରଦିନେ, ବେଲେ ସବୁ ପଡ଼ା ଯାକ ସମସ୍ତଙ୍କର ଘରକେ ସେ ଚାଉଲ୍ ପହୁଞ୍ଚା ହେବା, ବେଲେ ସେଟା ଆଜି ପ୍ୟାକେଟ୍ କରବାର୍ ଅଛି। ତ ସେଥିର୍ ଲାଗି ଯାଏସିଁ, ଜଲ୍ଦି କାମ୍ ଧାମ୍ ଟିକେ ସାରିଦେମି। ଆଉ ତାପରେ ଫେର୍ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆଗକେ ଆପଣମାନେ ସବୁ ଜାନିପାରବେ। ଏଟା ସେମି ତୁଲୁଛେ। ଏତେ ସେମି ବାହାରଲାନ, ଉପରେ ସବୁ ଅଛେ ବୋଲିକିରି ନିକେ ତୁଲି ନି ହେବାର୍। ତ ଏଇଟା ମୁଇଁ ସେମି ତୁଲୁଛେ, ପୁରା ଭିତର ଭିତର ଯାଇକରି। ରନ୍ଧା ବଢ଼ା ଥି ଦେଖୁନ୍, କଧରି କଧରି କରି ଇଟା ରନ୍ଧା ବଢ଼ା କରୁଛୁଁ। ଆଉ ଇଟା ଆଲୁ ଘିନି ଯାଇଥିଲା ତାର୍ ମାମା ସାଙ୍ଗେ ରିସା ଯେ ନିକେ, ଇଟା ଖୁଲି ଦିଅ ବୋଲଛେ। ଇଟା ସେମି ତରକାରୀ ଆଉ ଦାଏଲ୍ ତ ହେଇଗଲାନ। ହିଆଡ଼େ ଇଟା ଆଲୁ ସିଝେଇଛୁଁ, ଆଲୁ ଭର୍ତ୍ତା ବନାବାର୍ ଲାଗି। ଆଉ ଇଟା ଦେଖୁନ୍, ଦାଏଲ୍ ବି ହେଲାନ। ଇଟା ସକାଲର ହେଟା ଚକେଲ୍ ଚଟନି କରାହେଇଥିଲା ଯେ ଚଟନି ଇଟା ଅଗଲିଛେ ଟିକେ। ଆଉ ନିକେ କାଣା କାଣା ରାନ୍ଧମୁ ଯେ ଡିସାଇଡ୍ କିଛି ନି କରବାର୍ ତାଲି। ତ ଦେଖୁନ୍, ଆଉ ଇହାଦେ ଇଟା ରନ୍ଧା ବଢ଼ା ସରଲା, ଆଉ ରିସାକେ ବି ରେଡ଼ି କରିଦେଲି, ଆଉ ମୁଇଁ ବି ରେଡ଼ି ବାହାରଲିନ। ଆଉ ନିକେ ଇହାଦେ ଯାଉଛୁଁ ଇଟା ଏନକେ ରିସାକେ ନେଇକରି ଯାଉଛେଁ। ଆଉ ନାନୀ ତ ହେଟା ଗାଁକେ ଯିବେ, ବେଲେ ନାନୀ ଆଉ ନି ଯାନ୍, ବେଲେ ଦୁଇ ମା ଝି ଯାଏସୁଁ। ଆଉ ମୋର୍ ବୁତା ଯେ, ର, ର, ର। ଇନେ ଅଛେ ବେଟା। ତ ଏଇଟା ଆମେ ଯାଉଛୁଁ ଦୁଇ ମା ଝି। ଇଟା ମୁଇଁ ଦୁର୍ଗା ମଣ୍ଡପ ଆସିଗଲିନ, ତାପରେ କେହି ବି ଲେଡ଼ିଜ୍ ନି ଆସିତେ ତାଲି। ଆଉ ବେଲେ ମୁଇଁ ବୋଇଲି କି ମୁଇଁ ହେଟା ବାହାର ଆଉ ଲେସୁନ୍ ନି ଖାଇବାର୍ ତାଲେ କରମୁ ବୋଲିକି ନା। ଆଉ ମୁଇଁ କରିକି ଅଧା ପଲାମି, ଆଉ ରିଶାକେ ଧରିକିରି ଆସିଛେଁ ବେଲେ ବେଶୀ ଟାଇମ୍ ତ ରହି ନି ହୁଏ। ବେଲେ ହେଟା ବାହାର କରୁଛନ୍। ଆଉ ହେ ଚାଉଲ୍ ହେ କଲସ୍ରେ ଯେନ୍ ଥିଲା ବେଲେ ଆଚ୍ଛା, ଧର ଭଲ, ଧର ଭଲ, ଧର ଭଲ। ଆଉ ରିଶାକେ ନିକେ ହେଟା ତାର୍ ବାପା ହେଲା ପାରା ଦେଖଉଥିଲେ, କେତନି କେତେ ପାରା ଥିଲା। ଆଉ ଏଇଟା ବାହାର କଲେନ ଚାଉଲ୍, ଆଉ ଏଇଟା ଆମେ ଖୋଲୁଛୁଁ। ଆଉ ନାନୀମାନେ ଆସବେ ପଛେ, ଆଉ ସେମାନେ ଆସଲେ ଫେର୍ କରବେନ। ଆଉ ବସିକରି ଏଇଟା କାଁ କରିଥିତି ହେଲେ, ଆଉ ଚାଲୁନ୍ ଉଢା ସାର୍ ଦଉଁ ବୋଲିକି କହିଲି ହେଟା, ଆଉ ଭାଲୁଏ ମୁଇଁ କରି ଏଇଟା କରୁଛୁଁ। ଆଉ ରିଶା ବି ହେଟା ମୁଇଁ ବି କରମି ବୋଲୁଥିଲା ହେଟା, ତାହାକେ ମୋବାଇଲ୍ ଲଗେଇଦେଲି କି ମୋବାଇଲ୍ ଦେଖୁଥା ବୋଲିକିରି। ଆଉ ହେନ ଇନ ସେନ ହେଇକିରି ଉତ୍ପାତ ହଉଥିଲା, ତାର୍ ବାପା ଟିକେ ନେଇକି ଧରଲେ, ବେଲେ ହେଥିର୍ ଲାଗି ଟିକେ କରିକରି ହେଟା ପଲାମି। ଆଉ ଇତାକେ ଆନିକରି ଆସିଛେଁ, ନାନୀ ଘରେ ବି ଯାଇଛନ୍, ଇନ ସେମାନେ ଖାଇକରି ପଲାଲେନ ଗାଁକେ, ନହେଲେ ଛାଡ଼ିକରି ବି ଆସିଥିତେ, ନହେଲେ ନାନୀ ବି ଆସିଥିତେ। ବେଲେ ଏଇଟା ହେଥିର୍ ଲାଗି ଏକଲା ଆସଲେ, ବାକି ଆଉ କେହି ବି ନି ଆସବାର୍ ତାଲି। ବେଲେ 11:30, 12 ବଜେ ଆଡ଼େ ସମସ୍ତେ ରନ୍ଧାବଢ଼ା ସାରିକରି ଆସବ ବୋଲିକରି କୁହା ହେଇଥିଲା। ବାକି ସମସ୍ତେ କଲସ୍ ବୋହିବାର୍ ଲାଗି ଯେବେ ଏକଠି ଥିସନ୍, ଆଉ ବାକି କାମ୍ କରବାର୍ ଲାଗି କେହି ବି ନି ଥାନ୍, ହେଟା ତ ପୁରା ନର୍ମାଲ୍ ଜିନିଷ୍ ଏ। ହେଦିନ କଲସ୍ ବୋହିବାର୍ ଲାଗି ସମସ୍ତେ ପୁରା ମାର୍ ଲାଗି ଯାଇଥିଲେ, ମୁଇଁ ଧରମି, ମୁଇଁ ଧରମି ବୋଲିକରି। ବାକି ଏନ୍ତା କାମ୍ ମାନକୁ ଆର୍ କେହି ବି ନି ଆସନ୍ ଡାକଲେ ବି। ବେଲେ ନିକେ, ଏଇଟା କରୁଥିଲୁ, ଇଶାର ବାପା ଏଟା ଭିଡ଼ିଓ ବନେଇ ଦଉଥିଲେ। ମୁଇଁ ପୁରା ତେଲ୍ ତୁଲା ମାଖି ଦେଇଛେଁ, ପେଚ୍ ପେଚା କରି, ବେଲେ ପୁରା ମୁହଁ ପୁରା କେନ୍ତା ଦିଶୁଛେ। ଆଉ ତାପରେ ଅଧା କରିଦେମୁ ଆଉ ପଲାମୁ। ତାପରେ କାର୍ଡ଼ ମାନେ ବି ଅନା ହେଇଛେ, କାର୍ଡ଼ ମାନକୁ ବି ଭରବାର ଅଛେ। ବହୁତଟେ କାମ୍ ଅଛେ କାଲି, ବାକି ମାନେ ସବୁ କରବେନ, ଖାଲି ଆମେ ଚାଉଲ୍ ଟିକେ ଭରବାର ଥିଲା ଖାଲି। ବାକି ପିଲାମାନେ କାର୍ଡ଼ ମାନେ ବାଣ୍ଟିବେ, ନିହେଲେ ନିକେ ଯାର୍ ପଡ଼ାଟା ବେଲେ ଯେନ୍ ଗଲିରେ ଯିଏ ରହୁଛେ ତାହାକେ ଦେଇଦେଲେ ସେ ଗଲି ସେ ନିଜେ ନିଜେ ବାଣ୍ଟି ଦେବେ ବୋଲିକରି ହେଟା କହୁଥିଲେ। ତ ଏଇଟା ନାନୀମାନେ ଆସଲେନ ଆଉ ମିଶିକରି ଏଇଟା ଭରାଭରି କରୁଛୁଁ। ତାପରେ ମୁଇଁ ଏଇଟା ଅଧା ତ ଭରିଥିଲୁନ ମୁଇଁ ଆଉ ଭାଲୁ କରି। ଆଉ ତାପରେ ଏଇଟା ଆଉ ଟିକେ ଅଛେ, ମାନେ ଭରି ଦେଇ ସାରିଲା ପରେ ତାପରେ ସେ କାର୍ଡ଼ ମାନେ କରାହେଇଛେ ଯେନ୍ଟା, ସେ କାର୍ଡ଼ ଭିତରେ ଏଇଟା ଭରି କରି, ଆଉ ଗୁଟେ ବି କାର୍ଡ଼ ସେ ଯେନ୍ଟା ଅଛେ ସେଟା ବି ଭରା ହେବା ସେ ଏନଭଲପ୍ ମାନକୁ। ତ ଆମେ ପଲାମୁନ ଦି ମା ଝି, ଆଉ ଏମାନେ ଏଇଟା କରୁଥିବେ। ଆଉ ବାକିଟା ଯେତେ ବି ଏଇଟା ଅଗଲିବା ପିଲାମାନେ କରମୁ ବୋଲିକିରି କହିଲେ, ଯେତେ ପାରୁଛ କର, ତାପରେ 2 ବଜେ ତକ୍ ଆଉ ଘରକେ ପଲାବ, ବାକିଟା ଆମେ ମାନେ ସବୁ କରମୁନ ବୋଲିକିରି କହିଲେ। ତ ଏଇଟା ଆମର୍ ଦୁର୍ଗା ମଣ୍ଡପ, ଯେନ୍ଟା କି ଆମର୍ ଦୁର୍ଗା ପୂଜା ହେସି। ଆଉ ଇନ ଦେଖୁନ୍, ଇନ ଦୁର୍ଗା ମାର ଫଟୋ ବି ରଖା ହେଇଛେ। ଆଉ ଡେଲି ପୂଜା ହେସି ସକାଲୁ ଆଉ ସନ୍ଧ୍ୟାରେ। ଆଉ ସନ୍ଧ୍ୟାରେ ତ ନିକେ ବଜା ବୁଜି ବଜେଇକରି ପୁରାପୁରି ଆଲତି ବି କରସନ୍। ଆଉ ଇନ ଗୁଟେ ପୂଜାରୀ ଗୁଟେ ରଖିଛନ୍, ଦିନକ ଦୁଇ ଟାଇମ୍ ନିକେ ଆସିକିରି ପୂଜା କରସନ୍। ରାତିରେ ସନ୍ଧ୍ୟା ଆଲତି ହେସି ଆଉ ସକାଲେ ସାଧା ପୂଜା ହେସି। ଆଉ ଇନେ ଆମର ବହୁତ ଭଲ୍ ଲାଗ୍ସି ଦୁର୍ଗା ପୂଜା ବେଲେ, ଯେନ୍ଟା କି ଆପଣମାନେ ଭିଡ଼ିଓ ଥିରେ ଦେଖୁଥିଲେ, ବହୁତ ଶାନ୍ତି ଲାଗ୍ସି ପୂଜାରେ ବସଲେ। ଆଉ ଏଇଟା ନିକେ ସବୁ କାମ୍ ଧାମ୍ ସବୁ ଷ୍ଟାର୍ଟ ହେଇଗଲାନ 22 ତାରିଖର ଲାଗି। ହେଟା ସବୁ ବାହାର ସବୁ କଲର୍ ଫଲର୍, ଟେଣ୍ଟ ଫେଣ୍ଟର ନିକେ ବାଡ଼ି ମାନେ ସବୁ ଗଡ଼ା ହେଲାନ। ତ ବହୁତ ମଜା ଲାଗ୍ବା 22 ତାରିଖ। ତାପରେ ନିକେ ନୂଆ ବର୍ଷରେ ନିକେ ସେ ବୈଠକୀର କାର୍ଯ୍ୟକ୍ରମ ବି ଥିଲା, ସେଟା ବି କ୍ୟାନସେଲ୍ କରିଦେଲେ। 22 ତାରିଖ ଲାଗି ସବୁ ବଡ଼ ଆୟୋଜନ କରାହଉଛେ। ତାପରେ ମୁଇଁ ଏଇଟା ଯିମିନ, ସାରଲିନ ସବୁ, ଆଉ ଦୁଇ ମା ଝି ଏଇଟା ପଲଉଛୁ। ଆଉ ଚଉଲ୍ ଚୁଲା ଭରାଭରି ସରଲା ଦେଖୁନ୍, ଏଇଟା ମାନେ କାର୍ଡ଼ ମାନେ ଭରାଭରି ଚାଲିଛେ। ଆଉ ଏ କାର୍ଡ଼ ଭିତରେ ନିକେ ସେ ଚାଉଲ୍ ପ୍ୟାକେଟ୍ ମାନେ ସବୁ ଦିଆ ହେବା, ଆଉ ପଡ଼ା ଯାକର ଘର ଘର ଯାଇକରି ବଣ୍ଟା ହେବା। ହଁ। ଏଇଟା କୁକୁରମାନଙ୍କର ଲାଗି ରୁଟି ସକାଲଟା ଥିଲା। ର, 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 ଦେମି ର। ଗେଟ୍ ଦେଇଦେଲେନ। ର। ପିସ୍ ପିସ୍ କରିଦେଲେ ବେଶୀ କରି ଜଲ୍ଦି ଖାଏସନ୍। ଖା, ଖା, ଖା। ଆ, ଆ। ଭୋ ମାନେ ରିସା ଅଛେ ଭିତରେ। ଖା ରେ ମୁରୁଖ। ତ ଖାଇସାରିଲେ। ଇହାଦେ ଇଟା 9:30 ବାଜଲାନ, ରନ୍ଧା ବଢ଼ା ସରଲାନ। ବେଲେ ହେଟା ରୁଟି, କୁକୁରମାନଙ୍କର ଲାଗି ରୁଟି ଆନିଥିଲି ଦେବାର୍ ଲାଗି। ରିସା ଅଛେ ଦାଦା ପାଖେ ଭିତରେ, ଗେଟ୍ ବି ତାଲା ଦିଆ ହେଲାନ। ଆଉ ସକାଲର ତୁନ୍ ଶାଗ୍ ସବୁ ଅଛେ, ଭାତ୍ ଦାଏଲ୍ ସବୁ ଅଛେ। ତ ନାନୀ ଘରେ ଭାତ୍ ଖାଇବେ ସମସ୍ତେ। ଆଉ ରୁଟି ହେଟା ସାତ ଆଠଟା ରୁଟି କରିଦେଲୁଁ ଖାଲି। ଆଉ ପନିର୍ ଭର୍ତ୍ତା ବନା ହେଇଛେ। ଆଉ ନିକେ ସକାଲର ସବୁ ତୁନ୍ ଶାଗ୍ ଥୁଆ ହେଇଛେ। ମୁଇଁ ଖାବାକେ ଦଉଥିଲି। ଆସିଗଲେ। ତ ଏମାନେ ଆସଲେନ ଏଇଟା, ଆଉ ଏଇଟା ଚାଟ୍ ଆଉ ଭୁଜା ପୁଡ଼ିଆ ନିଜର୍ ଲାଗି ଆନିକରି ଆଇଛନ୍, ମୋର୍ ଲାଗି ବି ଆନି ଦେଇଛନ୍। ଦୁଇଟା ଭୁଜା ପୁଡ଼ିଆ ଅଛେ, ଆଉ ଇସା ତ ନାଇନ। ବେଲେ ରାତିରେ ଏଇଟା ଭୁଜା ଖାଇବେ। ଭୁଜା ତ ହେନ୍ତେ ସବୁଦିନ ଖାଏସନ୍, ଆଉ ଭୁଜା ଆଉ ଚାଟ୍ ଖାଇବେ। ଆଉ ରିସାର କାରନାମା ଦେଖୁନ୍। ଚେଟ୍ କେନ୍ ଅଛି? ଚେଟ୍ ଅଛି। ଆଜି ସେମି ତରକାରୀ ମସ୍ତ ଲାଗୁଥିଲା। ଆରେ ରାଜୁକେ କହିଛେଁ ସବ୍ ତୁଲି ଦେବୁ ବୋଲି, ସବ୍ ବତିଲାନ ତ। କେନ୍ ତୁଲବେ? ଏ ବଡ଼ ଏମାନେ କାଲିକେ ଗାଁ ପଲାବେ କି ନାଇଁ? ଫେର୍ କି ବୁଢ଼ା ହେଇଯିବା। ଆଉ ଇଟା ଦେଖୁନ୍, ଇଟା ପନିର୍ ଘରେ ନାନୀ ବନେଇଥିଲେ, ନାନୀ ଆଉ ଦାଦା ମିଶିକରି। ଆଉ ଘର୍ ଦୁଆର୍ ସବୁ ଧୁଆ ଧୁଇ କରି ସଫା ସୁତର୍ କରିଦେଲୁନ। ତ ଚାଲଲୁ ଫେର୍ ଉପରକେ, ଆଉ ନାନୀ ଘରେ ନି ଖାଇବାର୍ ତାଲି। ଆର୍ ଦାଦା ବସିଛନ୍ ଖାଇବାର୍ ଲାଗି, ବାପା ଖାଇସାରିଲେନ।